ଏଛା ଇନ ସୁନ୍ଦରଗଡ଼ ଝାରସୁଗୁଡ଼ା ରୋଡରେ ମଝିରେ ନା ଡେବ୍ରି ଆଡ଼େ ବଢ଼ିଆ ତାଲ୍ ମିଲୁଛେ, ବେଲେ ମୁଇଁ ଇନ ପାର୍କିଂ କରିଛେଁ, ଦେଖଉଛେଁ ରହ। ଆଡ଼େ ଯିମା ଏଛେନକା, ରହ। ବାଟେ ଗୁଟେ ଦେଖ। କେନ୍ତା ଦଉଛ? ହେଁ? ହେଁ? ଗୁଟେକେ 10? ବେଲେ ଦିଅ, ପାଞ୍ଚଟା ଦିଅ। କଅଁଲିଟା ମାନେ। ଏଟା କଅଁଲିଟା ବାହାରବା ନା? ହଁ, ହଁ, ବଢ଼ିଆ। ବାହାର କରିଦେବ ନା? ନାଇଁ କେଁ? କାଣା ହେଲା? ଗୁଟେକେ 10 ବାଲେ, ଗୁଟେକେ 10 ତ? ହଁ। ବେସ୍, ଏକ ନମ୍ବର। ଏଇଟା ଝାରସୁଗୁଡ଼ା ସୁନ୍ଦରଗଡ଼ ରାସ୍ତା ଉପରେ। ଏଟା ଗୋଟେ ବରଗଛ ତଲେ ପୂଜା ହଉଛେ ଆଉ। ହେଁ? 100 ଟଙ୍କାର 10ଟା, ନାଇଁ କେଁ? ଭଲ୍ ହେଲା, କଅଁଲି କଅଁଲିଟା ଅଛି। ବେଲେ ହେନୁ ମୁଇଁ ତାଲ୍ ଆନି ପକାଲି, ଆଉ ବହୁତ ବଢ଼ିଆ ରେଟ୍ରେ ମିଲଲା, ମାନେ ମୁଇଁ ଭାବି ନାଇଁ ଥିଲି, ନାହେଲେ ଟିକେ ମହଙ୍ଗା ଥିସି। ଇନ ଇଟା ଝାରସୁଗୁଡ଼ାରୁ ସୁନ୍ଦରଗଡ଼ ଯାଉଥିଲା ବେଲେ ଡେବ୍ରି ଆଡ଼େ ହେଟା ପଡ଼ଲା ତ, ବେଲେ ବାଟେ ଆକ୍ଚୁଆଲି ଗଲା ବର୍ଷ ବି ମୁଇଁ ଦେଖିଥିଲି, ମୁଇଁ କେବେ ନେଇ ନାଇଁ ଥିଲି ହେନୁ। ବେଲେ ବରଗଛ ତଲେ ବିକୁଛନ୍, ଏତେ ବଢ଼ିଆ ଲାଗୁଛେ ନା, ଶାନ୍ତି ପୁରା ହାୱାରେ, ଗଛର ହାୱା, ବାପରେ ମା କସମ, ଏକ ନମ୍ବର ପୁରା। ବେଲେ ହେନ ତାରର ରେଟ୍ ଦେଖଲେ ତ, ସେ ଭିଡିଓରେ ତ ମୁଇଁ କହିଛେଁ, ମାନେ ଗୁଟେ ତାଲକେ 10 ଟଙ୍କା, ମାନେ ପିସ୍‌କେ 10 ଟଙ୍କା ନାଇଁ, ଗୁଟେ ତାଲକେ 10 ଟଙ୍କା, ମାନେ ସେ ହେତି ଚାରଟା ପିସ୍ ରହୁଛେ। ବେଲେ କେତେ ବଢ଼ିଆ, ପୁରା କଅଁଲି କଅଁଲିଟା ଥିଲା, ପୁରା ମସ୍ତ। ବେଲେ ଯାଉଁ, ମୁଇଁ ନେଇକରି ତ ଆଇଛେଁ, 100 ଟଙ୍କାର ଆନି ପକାଲି, ମାନେ 10ଟା ଆନି ପକାଲି। ବେଲେ ଯାଉଁ ଘରେ ଖାଏମା ଆଉ ଦେଖମା, ଟିକେ ନେଇକରି ଯିମା ଅଫିସ୍ ଲାଗି ବି ଟିକେ ନେଇକରି ଯିମା, ଅଫିସ୍‌ରେ ବି ଟିକେ ନେମା। ଠିକ୍ ଅଛେ, ତ ତାଲ୍ କେନ୍ତା ଲାଗ୍ସି ଆପଣମାନକୁ ବତାବେ କମେଣ୍ଟ କରି କରି, ଆଉ ଚ୍ୟାନେଲ୍‌କେ ଯଦି ସବସ୍କ୍ରାଇବ୍ ନାଇଁ କରିବେ ବେଲେ ସବସ୍କ୍ରାଇବ୍ କରିଦେବେ। ଭେଟମା ଆଉ ଗୁଟେ ଭ୍ଲଗ୍‌ରେ। ନମସ୍କାର, ଜୁହାର, ଜୟ ମା ସମଲେଇ।